ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ ଚ୍ୟାନେଲକେ ମୁଇଁ ସ୍ୱାଗତ କରୁଛେଁ। ଆମର ଲିଜର ଟାଇମ୍ ବା ବ୍ରେକ୍ ଟାଇମ୍‌ରେ ବା ଅବସର, କଟକିଆ ମାନେ ଅବସର ସମୟ ବୋଲସନ୍, ଆମେ ବୋଲସୁଁ ଖାଲି ସମୟରେ। ତୁଇ ଖାଲି ସମୟରେ କାଁ କରସୁ ବୋ ବୋଇଲେ କିଏ ନାଇଁ ବୋ ମୁଇଁ ତାସ୍ ଟିକେ ଖେଲସି, କିଏ ବୋଲବା ନାଇଁ ବୋ ଟିଭି ଟିକେ ଦେଖସି, କିଏ ବୋଲବା ନାଇଁ ବୋ କେନ୍‌କେ ଘାଏ ମୁଇଁ ବୁଲି ଯାଏସି, କିଏ ବୋଲବା ପଙ୍ଗା ପାହାଡ଼ ଘାଏ ଯାଉଁ ବୁଲି, କିଏ ବୋଲବା ମୁଢ଼ି ମିକ୍ସଚର ଟିକେ ସାନିକରି ଖାଉଁ। କିନ୍ତୁ ଆଜକାଲି ବଡ଼ଭାଗି ଇ ସବୁ ଜିନିଷ୍ ମାନେ ଦେଖବାର୍ ଲାଗି ନାଇଁ ମିଲବାର୍। ଆଜକାଲି କାଁ କରୁଛୁ ବୋ ବ୍ରେକ୍ ଟାଇମ୍‌ରେ? ନାଇଁ, ମୁଇଁ ମୋବାଇଲ ଟିକେ ଦେଖୁଛେଁ। ମୋବାଇଲରେ ଗେମ୍ ଟେ ଖେଲୁଛେଁ ବୋ, ଲୁଡୁ ଗେମ୍। ମୋବାଇଲରେ ଏଟା ଗୁଟେ ଫିଲ୍ମ ଦେଖୁଥିଲି ପରେ, ୟୁଟ୍ୟୁବ ଦେଖୁଥିଲି ବୋ, ସିଦ୍ଧାନ୍ତ ପୁରୋହିତର ଭିଡିଓ। ଏନ୍ତା ତାର ମାନେ ବୋଲୁଛେଁ। ଠିକ୍ ହେ କି ଭୁଲ ହେ? ଆଜିର ଭିଡିଓରେ ମୁଇଁ କହେମି, 6 ବର୍ଷର ଗୁଟେ ଛୁଆର ଆଁଖ୍ ଖରାପ ହେବାର୍ କେ ଯାଉଛେ। 6 ବର୍ଷର ଗୁଟେ ଛୁଆ, ଯେ କି ଦିନକ 4 ଘଣ୍ଟା ସମୟ ସେ ମୋବାଇଲ ଦେଖୁଥିଲା, ସକାଲୁ 2 ଘଣ୍ଟା, ରାତିରେ 2 ଘଣ୍ଟା। ବଚ୍ଚେ ମନ କେ ସଚ୍ଚେ। ଛୁଆ କୋମଳମତି ଛୁଆ, କଅଁଲିଆ ଆଁଖ୍, କଅଁଲିଆ ହାଡ଼, କଅଁଲିଆ ଦେହେ, ସେ ଯେନ୍ ରିଫ୍ଲେକ୍ଟ ପଡୁଛେ ମୋବାଇଲର ବ୍ରାଇଟନେସ୍, ସେ ଛୁଆମାନେ ସବୁବେଲେ, ସେ ଛୁଆଟା, ତାର ନାଁ ହଉଛେ ଚିତ୍ରଲେଖା ଗୌଡ଼, ତାର ବାପାର ନାଁ ନୀଳକଣ୍ଠ ଗୌଡ଼। ଆମର ଘଟଣା ହେଲା ନବରଙ୍ଗପୁର ଜିଲ୍ଲା ଝରିଗାଁ ବ୍ଲକ ସଦର ମହକୁମାର ତାଲିଆମ୍ବା ଗାଁର, ତାଲିଆମ୍ବା ପଡ଼ାର। ଆଉ ତାକର ଅଜା, ସେ ଛୁଆର ଅଜା କହିଛନ୍ ନନ୍ଦ ଗୌଡ଼ ଯେ, ସେ କହିଛନ୍ ଗୌଡ଼ ବେଲେ ଆମେ ଜାନି ପାରୁଛୁଁ ଗୌଡ଼ ବୋଲିକିରି, ଗୌଡ଼ ଜାତିରେ ନିଶ୍ଚୟ ହେଇଥିବେ, ସେ ଜଣା ପଡୁଛେ। ତ ସେ ବହୁତ ପାଖୁ ବି ଦେଖୁଥିଲା ମୋବାଇଲଟା। ଆର୍ ଗଲା 3-4 ଦିନ ହେଲା ତାର ଆଁଖଟା ଫୁଲି ଯାଇଥିଲା, ଆର୍ ଆଁଖ ମାନେ ଲାଲ ଲାଲ ହେଇଯାଇଥିଲା। ସେମାନେ ରବିବାର ଦିନ ଉମରକୋଟ ହସ୍ପିଟାଲକେ ନେଇଥିଲେ। ସେ ଛୁଆର ଯନ୍ତ୍ରଣା ବହୁତ ହେଲା, ବହୁତ ସେ କାନ୍ଦଲା ବି, ଆଁଖ ମାନେ ଫୁଲି ଯାଇଛେ। ଥମ୍ବନେଲରେ ମୁଇଁ ଲଗେଇଦେମି, ଆପଣମାନେ ଦେଖବେ। ଆଉ ଚଷମା ବି ଲାଗିପାରେ ତାହାକେ, ଆଁଖ ମାନେ ଫୁଲି ଯାଇଛେ। ସେ ଫୁଲବାରଟା ଟିକେ କଣ୍ଟ୍ରୋଲ ହେଲାନ, ଆଖି ତାର ମାନେ ଚେଉଥିଲା ଯେନ୍, ସେଟା କଣ୍ଟ୍ରୋଲ ହେଲାନ, କିନ୍ତୁ ଆଖିର ଲାଲ ଅଂଶଟା ଲାଲ ଲାଲ ଯେନ୍ ହେଇଯାଇଛେ ଭିତର, ସେଟା ନୁହେଁ ଦବି ତେଲ। ଆପଣମାନଙ୍କୁ ଏଇଟା ଗୁଟେ ସତର୍କ ଘଣ୍ଟି। ଆପଣମାନଙ୍କର ଛୁଆମାନେ ଯଦି ଜହ ଘଣ୍ଟା ମୋବାଇଲରେ ବ୍ୟସ୍ତ ରହୁଛନ୍ କିମ୍ବା ଗେମ୍ ଖେଲୁଛନ୍, ଜିଦ୍ଦି କରୁଛନ୍, ସେ ଛୁଆ ବି ହେନ୍ତା ଜିଦ୍ଦି କରୁଥିଲା। 6 ବରଷ ହଉଛେ ସେ ଛୁଆକେ। ଆଉ ଆପଣମାନଙ୍କର ଛୁଆମାନେ ଯଦି ଜିଦ୍ଦି କରୁଛନ୍, ସେ ତାକୁ ଏନି ହାଉ ମୋବାଇଲ ନାଇଁ ଦଉନ୍। ଏଇଟା ପୁରା ଶିକ୍ଷାର କଥା ମାନେ, ନାହେଲେ ଏନ୍ତା ଘଟଣା ଆପଣମାନଙ୍କର ସାଙ୍ଗେ ହେଇପାରେ। ପଇସା ରେଡି କରିକି ରଖିଥାଉନ୍ ଚଷମା ଘିନବାର୍ ଲାଗି, ସେ ଛୁଆର ଆଁଖ ଖରାପ ହେଇପାରେ, କିମ୍ବା ଆପଣମାନେ ପଇସା ରେଡି କରି ରଖିଥାଉନ୍ ହସ୍ପିଟାଲ ଯିବାର୍ ଲାଗି। ଏଇଟା ହଉଛି ସଫା କଥା, କି ଆର୍ ଅଲଗା କାଣା? ସେଥିର୍ଲାଗି ବୋଲିକିରି ଆମେ ବେଲ ଥାଉଁ ଥାଉଁ ବନ୍ଧ ବାନ୍ଧରେ କୁମର ବାଗିର କଥା। ହୀରାକୁଦ ଡ୍ୟାମ୍ ଭୁସିଲବାର ଆଗରୁ କେନ୍ତି କରି ଚେକ୍ ଦିଆଯାଇଛେ, ସେଟା ଆପଣମାନେ ସବୁବେଲେ ସୁରକ୍ଷାରେ ରହୁନ୍, ଛୁଆମାନଙ୍କର ଚିନ୍ତା କରୁନ୍, ସେମାନେ କେନ୍ତି କରି ବ୍ରେକ୍ ଟାଇମ୍‌ରେ ପରିବାର ସାଙ୍ଗେ ବିତଉନ୍, ଇ ମୋବାଇଲ ଫୋବାଇଲ ଧନ୍ଦାରେ ନାଇଁ ପଡୁନ୍। ଜିଦ୍ଦି କଲେ ବି ଟମ୍ ଆଣ୍ଡ ଜେରି କାର୍ଟୁନ, ଛୋଟା ଭୀମ ଦେଖମି ବେଲେ ବି ନାଇଁ ବଲୁନ୍, କିନ୍ତୁ ସିଦ୍ଧାନ୍ତ ପୁରୋହିତର ଭିଡିଓ ଦେଖମି ବେଲେ ଟିକେ ଛାଡୁନ୍, କାଁ କରି ବେଲେ ମୁଇଁ ସବୁବେଲେ ଶିକ୍ଷା ଦଉଛେ। ତ ଇଟା ଗୁଟେ ଆପଣମାନଙ୍କୁ ଗୁଟେ ଟପିକ୍ ଥିଲା, କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରି ବତାବେ। ମତେ ପଶ୍ଚିମ ଓଡ଼ିଶା ଲୋକର ଚିନ୍ତା ଲାଗ୍ସି, ସେଥିର୍ଲାଗି ବୋଲିକିରି ସମସ୍ତେ ଜାଗୃତ ହଉନ୍, ଶିକ୍ଷିତ ହଉନ୍ ବୋଲିକିରି ମୁଇଁ ମେସେଜ ଦଉଛେ। ଆରେ ଛୁଆମାନେ, ବାବୁମାନେ, ନିନିମାନେ, ଯେନ୍ ମାନେ ମୋର୍ ଭିଡିଓ ଦେଖୁଛ, ଜହ ମୋବାଇଲ ଗେମ୍ ନାଇଁ ଖେଲ। ଇଟା ମୁଇଁ ତମକୁ ବଡ଼ ଭାଇ ହିସାବେ ମେସେଜ ଦଉଛେଁ। କିଏ ଛୁଆମାନେ ଯଦି ଅଛ, କକା ପୁତୁରା ଯଦି ବୋଲମା, ତୁମର କକା ହିସାବେ ବି ମେସେଜ ଦଉଛେଁ, ଦାଦା ହିସାବେ ମେସେଜ ଦଉଛେଁ, ଭାଇ ହିସାବେ ମେସେଜ ଦଉଛେଁ। ତୁମେ ପାଠ ପଢ଼, ତୁମର ଭବିଷ୍ୟତ ଆଗକେ ଅଛେ। ତୁମେ ବଡ଼ ବଡ଼ ମୋବାଇଲ ଧରବ, ଖେଲବ, କିନ୍ତୁ ମା ବାପା ନ ଜିଦ୍ଦି ନାଇଁ କର, ନାଇଁ କାନ୍ଦ, ରାଗ ହେଇକିରି ନାଇଁ ରୁଷ, ଖାନା ପିନା ଠିକ୍ ସେ କର। ଏତିକି ରହୁଛେ। ସବୁ ପ୍ୟାରେଣ୍ଟସ୍ ମାନଙ୍କୁ, ମା ବାପା ମାନଙ୍କୁ ବୋଲି ଅନୁରୋଧ କରୁଛେ, ଏଇ ଜିନିଷ ସିରିୟସଲି କନସିଡର କରୁନ୍। ଏଇଟା ଗୁଟେ ସାଂଘାତିକ ଜିନିଷ। ଏତିକି ରହୁଛେ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଳ। ସବୁ ଦର୍ଶକ ମାନଙ୍କର ଜୟ ହଉ। ଫେର୍ ଥରେ ସମସ୍ତଙ୍କୁ ଜୁହାର।